Hi guys, welcome back to my channel Deepika Vlogs. ତ ଆକ୍ଚୁଆଲି ଇଟା ଆମେ ଗୁଟେ ଜାଗାକେ ଯାଉଛୁଁ ମୋର୍ ଦିଦି ସାଙ୍ଗେ। ତ ଆମେ ଆକ୍ଚୁଆଲି ଗୁଟେ ଯାଉଛୁଁ, ଜମୁଟା ଯାଉଛୁଁ। ତ ଇଟା ଆମେ ରାସ୍ତାରେ ଥିଲୁ, ତ ଇଟା ମାନେ ଅଧା ଘଣ୍ଟା ମିନିମମ୍ ଲାଗ୍ବା। ତ ଆକ୍ଚୁଆଲି 15 ମିନିଟ୍ରେ ଯିବାର ଥିଲା, ଆମେ ଆକ୍ଚୁଆଲି ସ୍କୁଟିରେ ଯିବାର ଥିଲା, ବଟ୍ ସ୍କୁଟିରେ ନା ଯାଇନ, ଆମେ ଗାଡ଼ିରେ ପଲଉଛୁଁ। ତ ଅଧା ବାଟ ଚାଲିଥିଲେ ଆସିଥିଲୁ। ତ ଇଟା ନା ପୁରା ସେ ମାନେ ସବୁଆଡ଼େ ନା ମେଲା ଲାଗିଛେ। ତ ଇଟା ମାନେ ସବୁ ସାଇଡ୍ ଆଡ଼େ ଆମେ ଭାବୁଥିଲି କମ୍ ଲାଗିଥିବା ବୋଲି, ବାକି ସବୁଆଡ଼େ ବହୁତ ସାରା ଜିନିଷ୍ ଆସିଛେ। ତ ଆମେ ଏଇଟା ସନ୍ଧ୍ୟାରେ ଏଇଟା ବୁଲବାର୍ ଲାଗି ଆସିଥିଲୁ। ଆଗରୁ ତ ମନ୍ଦିର ମାନେ ସବୁ ମନ୍ଦିର ପ୍ରତିଷ୍ଠା ଥିଲା, ତ ମନ୍ଦିର ଆଡ଼େ ସବୁଆଡ଼େ ଦେଖିଲୁ ସକାଲେ। ତ ଏଇଟା ଆସିଲା ବେଲକେ ରାସ୍ତାରେ ଏଇଟା ସବୁ ମାନେ ବହୁତ ଜାଗା ଅଛି। ତ ଏମାନେ ବହୁତ ସାରା ମାନେ ଜିନିଷ୍ ଆସିଛେ। ତ ଆକ୍ଚୁଆଲି ଏଇଟା ଟିକେ ମାନେ 5, 5:30 ଆଡ଼କେ। ତ ଆଗରୁ ନା ଟିକେ ଜଲ୍ଦି ଆସିବାର ଥିଲା, ଆମକୁ ଘରକେ ବି ଜଲ୍ଦି ଯିବାର ଥିଲା। ତ ଏଇଟା ରାସ୍ତାରେ ଆମେ ଦେଖୁଛୁ ମାନେ କାଣା ଜିନିଷ୍ ମାନେ ଆସିଥିଲା ବୋଲିକି। ତ ବହୁତ ଭେରାଇଟିର ବହୁତ ଜିନିଷ୍ ମାନେ ଆସିଛେ, ଆଉ ବହୁତ ଭିଡ଼ ତ ଏବେ ନୁହେଁ ତାହେଲେ ଭିଡ଼ ଆକ୍ଚୁଆଲି 6 ବଜେ ପରେ ହେସନ୍ ସନ୍ଧ୍ୟାରେ। ତ ଏଇଟା ବହୁତ ସାରା ମାନେ ଜିନିଷ୍ ପତ୍ର ତ ଆସିଛେ, ମାନେ ଏବେ ତ ଲୋକମାନେ ବେଶୀ ନୁହେଁ ଆସନ୍, ତାହେଲେ କମ୍ ଆସିଛନ୍। ତ ଆକ୍ଚୁଆଲି ଆମେ ବି ଜଲ୍ଦି ବାହାରି ଯାଇଥିଲୁ। ତ ରାସ୍ତାରେ ଗଲା ବାଟେ ଏଇଟା ସବୁ ଥିଲା, ଜନାଶ୍ରମ ଯିବାର ରାସ୍ତାରେ। ତ ସବୁ ସେଇ ଜାଗାରେ ହିଁ ରଖା ହେଇଛେ। ତ ଏଇଟା ମାନେ ଅଧା ମାନେ ମୀନା ବଜାର, କାହିଁକି ନା ବହୁତ ସାରା ଜିନିଷ୍ ଆସିଛେ। ତ ଆମେ ଇଆଡ଼େ ଟିକେ ବୁଲଲୁ ଆଉ ସବୁଆଡ଼େ ଦେଖିଲୁ, ତ ନୂଆ ଜିନିଷ୍ କାଣା ଆସିଛେ କାଁ ବୋଲିକିରି ସବୁଆଡ଼େ ଟିକେ ଦେଖୁଥିଲୁ। ତ ଏଇଟା ସିନ୍ଦୁର ଥିଲା, ତ ମତେ ସିନ୍ଦୁର ନେବାର ଥିଲା। ତ ଏଇଟା ଆମେ ସିନ୍ଦୁରଟା ନେଲୁ। ତ ଆକ୍ଚୁଆଲି ବହୁତ ସାରା ଜିନିଷ୍ ନେବାର ଥିଲା, ନୂଆ ଜିନିଷ୍ କିଛି ଆସିଛେ କାଁ ବୋଲିକିରି। ତ ଆମେ ସବୁ ଜାଗାକେ ଦେଖୁଥିଲୁ, ସବୁ ଅଲଗା ଅଲଗା ଜିନିଷ୍ ମାନେ ବହୁତ ଭେରାଇଟିର ଜିନିଷ୍ ମାନେ ଆସିଛେ। ତ ଆକ୍ଚୁଆଲି ଏଇଟା କାଣା ସିନା ବହୁତ କମ୍ ଆସିଛେ, ବଟ୍ ଯାହା ବି ଆସିଛେ ନିଡ଼ି ଜିନିଷ୍ ମାନେ ବି ଅଛେ ସବୁ। ତ ଏଇଟା ଆମେ ସବୁଆଡ଼େ ବୁଲୁଥିଲୁ। ଏଇଟା ସିନ୍ଦୁର, ଏଇଟା ମାନେ ଅଲଗା ଟାଇପ୍ର ନୂଆ ଜିନିଷ୍ ମାନେ ସବୁ ମାନେ ଆସିଛେ। ତ ସବୁ ଜିନିଷ୍ ଆମେ ଦେଖିଲୁ ଆଉ ଇଆଡ଼େ ବୁଲଲୁ ଆମେ। ଭିତରକେ ବି ମାନେ କାଣା କାଣା ଆସିଛେ, ତ ଭିତରକେ ବି ଏଇଟା ସବୁଆଡ଼କେ ଆମେ ଦେଖୁଥିଲୁ। ତ ଏଇଟା ସାମ୍ନା ରାସ୍ତା ଏଇନା ବହୁତ ସାରା ଲୋକମାନେ ଏଇଟା ବସେଇଛନ୍। ତ ଆମେ ଭିତରକେ ଆମେ ସବୁଆଡ଼କେ ଏଇଟା ଟିକେ ଯିମୁ ଆଉ ସବୁଆଡ଼େ ଟିକେ ବୁଲିକରି ଯିମୁ ଆଜିକା। ଆକ୍ଚୁଆଲି କାଣା ହେସି ନା, ପାଖେ ଥିଲେ ନା ସବୁଆଡ଼କେ ଯାଇ ହେସି, ଆଉ ବେଶୀ ଦୁରିଆ ଥିଲେ ତ ଯାଇ ନା ହୁଏ। ତ ଆମେ ଆକ୍ଚୁଆଲି ସବୁଆଡ଼େ ଏଇଟା ଟିକେ ବୁଲୁଛୁଁ ଆଉ ଭିତର ଆଡ଼କେ ବି ଟିକେ ମାନେ ଦେଖାମି ଆପଣଙ୍କୁ, ମାନେ କେନ୍ତା ଅଛେ ଯେ। ଆଉ ଭିତର ଆଡ଼େ ବି ବୋଧେ ବହୁତ ଜିନିଷ୍ ଆସିଛେ। ତ ଆମେ ଆଡ଼କେ ଟିକେ ଯିମୁ ଆଉ ସବୁଆଡ଼େ ବୁଲିକରି ଟିକେ ଯିମୁ, ମାନେ ବେଶୀ ତ ଟାଇମ୍ ନାଇଁ ଲାଗେ, ତ ହେଥିର୍ଲାଗି ସବୁ ଆଡ଼କେ ଏଇଟା ଟିକେ ବୁଲୁଛୁଁ। ଆକ୍ଚୁଆଲି ଆମେ ବେଶୀ କିଛି ନାଇଁ ହେଲା ନାଇଁ ବାହାରୁ, ତ ଏଇଟା ଆକ୍ଚୁଆଲି ଦେଖି ଯିବାର ଥିଲା ଆଉ ବହୁତ ଇଚ୍ଛା ଥିଲା ଦେଖି ଯିବାର, ତ ଆମେ ସବୁ ଆଡ଼କେ ଟିକେ ବୁଲଲୁ। ତ ଏଇଟା ନା ଇଆଡ଼େ ସବୁ ଖାନା ଷ୍ଟଲ୍ ଅଛି ଆଉ ସବୁ ମାନେ ଅଲଗା ଅଲଗା ଜିନିଷ୍ ମାନେ ବି ସବୁ ଆଇଛି। ତ ଏଇନା ବି ବହୁତ ସାରା ସାମାନ ଆସିଛେ, ବହୁତ ସାରା ଜିନିଷ୍ ଅଛି। ତ ସବୁଆଡ଼େ ଆମେ ଏଇଟା ବୁଲଲୁ ଆଉ ବହୁତ ବଢ଼ିଆ ଲାଗୁଛେ। ଆଉ ଇଆଡ଼େ ତ ବହୁତ ମାନେ ଜାଗାଟା ବି ବହୁତ ଭଲ ଲାଗୁଛେ ଆଉ ବୁଲବାର୍ ଲାଗି ତ ମତେ ତ ବହୁତ ବଢ଼ିଆ ଲାଗୁଛେ ସବୁ ଆଡ଼କେ। ତ ଆମେ ଭିତରେ ଟିକେ ଏଇଟା ଟିକେ ଦେଖୁଛୁ, ମାନେ କାଣା ଆସିଛେ ବୋଲି। ଏବେ ଟିକେ ଟିକେ ଭିଡ଼ ଆସୁଛନ୍, ବଟ୍ ବେଶୀ ନୁହେଁ, ତାହେଲେ ପରେ ବେଶୀ ହେବେ ବୋଧେ। ତ ଏବେ ରାସ୍ତାରେ ନା ପୁରା ସୁନସାନ ଲାଗୁଛେ, ସବୁ ଆଡ଼କେ ଏଇଟା ଆମେ ଦେଖୁଛୁ।